ଦୁନିଆରେ ସବୁଠାରୁ ବଡ଼ ଯୋଦ୍ଧା ହଉଛେ ବେଲେ ମା। ଏଜ୍ ମାର ଗୁଟେ କାହାଣୀଟେ ନେଇକରି ଆଇଛେଁ। ଇ କାହାଣୀକେ ଶୁନଲା ବାଦ ନିଜର ମା ଲାଗି କିଛି ଗୁଟେ କରବାର୍ କେ ଚାହେଁବେ। ତ ଇ କାହାଣୀକେ ଲାଷ୍ଟ ତକ୍ ଶୁନ। ଗୁଟେ ଘରେ ତିନ୍ ଲୋକ୍ ଥିସନ୍। ବୁଆଟେ ଥିସି, ତାର୍ ପୋ ଥିସି ଓ ତାର୍ ଝି ଥିସି। ସେମାନେ ବହୁତ ଗରିବ୍ ଥିସନ୍ ଓ ଗରିବ୍ର କାରଣ ହେଲା ତାର୍ ବୁଆ ଓ ତାର୍ ପୋ। ସବୁଦିନ ମଦ ପିଇକରି ଆସିକରି ଘରେ ଝଗଡ଼ା କରବାରଟା, ସେ ତାର୍ ଝିକେ ଗାଲି ଦେବାରଟା, ଇଟା ହଉଛେ ତାକର୍ ସବୁଦିନର କାମ୍। ତାର୍ ଝି ଇ କଥାରେ ସବୁବେଲେ ଦୁଃଖ ମନା ଥିସି। କାଶ ମୋର୍ ମା ଥିତା ଆଜକା, ମୁଇଁ ଏତେ ଗାଲି ନି ଖାଏତି। ସେ ନିଜକେ ନିଜ୍ ଦୁର୍ଭାଗ୍ୟଶାଲୀ ବୋଲି ଭାବୁଥିସି। କ୍ୟାଁ କରବ, ତାର୍ ଜିନ୍ଦଗି ସେନ୍ତା ହିଁ ଚାଲିଥିସି। ଦିନେ ତାର୍ ଝି କହେସି ତାର୍ ବୁଆକେ, "ବାପା, ମୋର୍ ଲାଗି ସାଇକଲଟେ ଘିନି ଦିଅ। ଇ ଗାଁରେ ଯେତେ ବି ମୋର୍ ସାଙ୍ଗମାନେ ଅଛନ୍, ସବକର୍ ନ ସାଇକଲ ଅଛେ, ଖାଲି ମୋର୍ ନ ନିନ, ମତେ ସାଇକଲଟେ ଘିନି ଦିଅ।" ତାର୍ ବୁଆ କହେସି, "ଦେଖ ରେ ନନୀ, ମୋର୍ ନ ଏତେ ପଇସା ନିନ ଯେ ମୁଇଁ ତୋର୍ ଲାଗି ଗୁଟେ ସାଇକଲଟେ ଘିନି ଦେଇ ପାରମି। ତୁଇ ଯେନ୍ତା ଅଛୁ ନା, ଠିକ୍ ଅଛୁ," କହେସି। ସେ କିନ୍ତୁ ଜିଦ୍ କରସି, "ନାଇଁ ବାପା, ମତେ ସାଇକଲ ଘିନି ଦିଅ, ଯେନ୍ତା କରି ଘିନି ଦିଅ" ବୋଲି ସେ ଜିଦ୍ କରସି। ତାର୍ ବୁଆ ତାପରେ ରିସ୍ମି ହେଇକରି ଗୁଟେ ଝାପଡ଼ ଦେସି, "ଯା ଶୁଇବୁ ଯା," କହେସି, "ସାଇକଲ ସାଇକଲ ହେଇକରି ମରୁଛୁ," କହେସି। ତାପରେ ତାର୍ ଝି ବହୁତ କାନ୍ଦସି, ବହୁତ କାନ୍ଦସି। କାଶ ମୋର୍ ମା ଥିତା ଆଜକା, ଏଜ୍ ମୁଇଁ ଏତେ ମାର୍ ନି ଖେତି, ଏତେ ମୁଇଁ ଗାଲି ନି ଖେତି, ଆଉ ମୋର୍ ସବୁ ସପନ ପୁରା ହେତା। ସେ ନିଜକେ ନିଜ୍ ବହୁତ ଦୁଃଖ ମନା ହେସି। ଆଉ ସେ ମରବାର୍ ଲାଗି ଗୁଟେ ପାହାଡ଼ ନିକେ ପଲେଇ ଯାସି। ଆଉ ଯେତେବେଲେ ପାହାଡ଼ ଉପରେ ଡେଗମି ବୋଲି ଭାବସି, ଆଗରେ ଗୁଟେ ଆୱାଜ ଆଏସି, "ଅଟକି ଯା ନନୀ, ଅଟକି ଯା" ବୋଲି ଗୁଟେ ଆୱାଜ ଆଏସି। ସେ କହୁଛେ ତାପରେ, "ମୁଇଁ ଜାନିଛେଁ ତୋର୍ ବୁଆ ତୋର୍ ଲାଗି ତୋର୍ ସପନ କିଛି ପୁରା ନି କରବାର୍। ଇଟା ନି ଭାବ ଯେ ତୋର୍ ସପନ ପୁରା ନି ହୁଏନ ବୋଲି। ତୁଇ ଯା, ଘରକେ ଯା, ତୋର୍ ଭାଇ ନା ବି ଗୁଟେ ଅଛେ, ତୋର୍ ଭାଇକେ କହେବୁ, ତୋର୍ ଭାଇ ତୋର୍ ସପନ ପୁରା କରବା।" ସେ କଥାରେ ସେ ବିଶ୍ୱାସ କରସି, ସେ ଘରକେ ଆଏସି ଆଉ ତାର୍ ଭାଇକେ କହେସି, "ଭାଇ, ମୋର୍ ଲାଗି ଗୁଟେ ସାଇକଲଟେ ଘିନି ଦେ।" ତାର୍ ଭାଇ କହେସି ତାପରେ, "ଦେଖ ରେ ବହେନ୍, ମୋର୍ ନ ଏତେ ପଇସା ନିନ ଯେ ମୁଇଁ ତୋର୍ ଲାଗି ଗୁଟେ ସାଇକଲଟେ ଘିନି ଦେଇ ପାରମି। ତୁଇ ଯେନ୍ତା ଅଛୁ ନା ଠିକ୍ ଅଛୁ," କହେସି। "ନାଇଁ, ମତେ ସାଇକଲଟେ ଘିନି ଦେ, ସାଇକଲଟେ ଘିନି ଦେ" ବୋଲି ସେ ଜିଦ୍ କରସି। "ଦେଖ ରେ ବହେନ୍, ମୁଇଁ ଏକ୍ ସେ କମେଇ ଧମେଇ କେନ୍ସି ନି କିନି ଯିବା, ମୁଇଁ କେନ୍ ଆଡ଼ୁ ତୋତେ ସାଇକଲ ଘିନି ଦେଇ ପାରମି? ତୁଇ ଯେନ୍ତା ଅଛୁ ଠିକ୍ ଅଛୁ," କହେସି। ତାପରେ ସେ ବହୁତ ଦୁଃଖ ମନା ହେସି। ମୋର୍ ବୁଆ ସପନ ପୁରା କରି ନି ପାରେ କି ମୋର୍ ଭାଇ ସପନ ପୁରା ନି କରି ପାରେ, ତ ଜିଇଁ କରି କେନ୍ ଲାଭ? ସେ ଫେରି ମରବାର୍ ଲାଗି ସେ ପାହାଡ଼ ନିକେ ପଲେଇ ଯାଏସି। ଆଉ ଯେତେବେଲେ ସେ ପାହାଡ଼ ଉପରେ ଡେଗମି ବୋଲି ଭାବସି, ଫେରି ଆୱାଜ ଆଏସି, "ଅଟକି ଯା ନନୀ, ଅଟକି ଯା" ବୋଲି ଫେରି ଆୱାଜ ଆଏସି। ସେ କହେସି ତାପରେ, "ମୁଇଁ ଜାନୁଛେଁ ତୋର୍ ବୁଆ ସପନ ପୁରା ନି କରବା କି ତୋର୍ ଭାଇ ସପନ ପୁରା ନି କରଲା। ଇଟା ନି ଭାବ ଯେ ପୁରା ତୋର୍ ସପନ ହିଁ ପୁରା ନି ହୁଏନ ବୋଲି। ତୋର୍ ଦିନେ ବିହା ହେବା, ତୁଇ ତୋର୍ ଶାଶ୍ ଘରକେ ଯିବୁ, ତୋର୍ ହଜବେଣ୍ଡ ଗୁଟେ ହେବା, ତୋର୍ ହଜବେଣ୍ଡ ସବୁ ସପନ ପୁରା କରବା, ତୁଇ ଯା, ଘରକେ ଯା," କହେସି। ସେ କଥାରେ ସେ ବିଶ୍ୱାସ କରସି, ସେ ଘରକେ ଆଏସି। ସେ ଘରେ ଦିନେ ବଡ଼ ହେସି, ତାର୍ ଦିନେ ବିହା ବି ହେଇଯାଏସି, ସେ ତାର୍ ଶାଶ୍ ଘରକେ ଯାଏସି। କେଁ କରବ, ସବୁ ହେଇଯାଏସି ସେନେ, କିନ୍ତୁ ଜିନ୍ଦଗି ନି ବଦଲେ। ଘରେ ଯେନ୍ତା, ସେନ ବି ସେନ୍ତା। ତାର୍ ବର୍ ମଦ ପିଇକରି ଆସିକରି ତାହାକେ ମାରବାରଟା, ପିଟବାରଟା, ଇଟା ତାକର୍ ସବୁଦିନର୍ କାମ୍। ସେ ଭାବସି, ଆକ୍ଚୁଆଲି ମୋର୍ ସାଙ୍ଗେ ଭଗବାନ ଖେଲ୍ ଖେଲୁଛେ, ଆକ୍ଚୁଆଲି ମରିଯିବାଟା ପୁରା ଭଲ୍ ଏ। ସେ ଯାଏସି ସେ ପାହାଡ଼ ନିକେ ଫେରି ଡେଗବାର୍ ଲାଗି। ଯେତେବେଲେ ସେ ମରବାର୍ ଲାଗି ଗୋଡ଼ ଆଗକେ ବଢ଼ାସି, ଆଗରୁ ଗୁଟେ ଆୱାଜଟେ ଆଏସି, "ଅଟକି ଯା ନନୀ, ଅଟକି ଯା। ମୁଇଁ ଜାନୁଛେଁ ତୋର୍ ସପନ ପୁରା କରି ନି ପାରଲେ କିଏ, ତୋର୍ ବୁଆ କରି ନି ପାରଲା କି ତୋର୍ ଭାଇ ନି କରି ପାରଲା କି ତୋର୍ ହଜବେଣ୍ଡ କରି ନି ପାରଲା। ଇଟା ନି ଭାବନ ଯେ ତୋର୍ ସପନ ହିଁ ପୁରା ନି ହୁଏନ ବୋଲି। ତୁଇ ଗୁଟେ ଜିନିଷଟେ ଭୁଲି ଯାଉଛୁ, ତୋର୍ ପେଟେ ଗୁଟେ ଛୁଆ ଗୁଟେ ବଢୁଛେ, ତୋର୍ ଗର୍ଭେ ଗୁଟେ ଛୁଆ ଗୁଟେ ବଢୁଛେ, ଦିନେ ତାହାକେ ଜନମ୍ ଦେବୁ। ତୁଇ ଯେନ୍ତା ଗଢ଼ବୁ ସେନ୍ତା ହେବା ସେ, ଯେନ୍ତା ପାଠ୍ ପଢ଼ାବୁ ସେ ସେନ୍ତା ହେବା, ଦିନେ ସେ ବହୁତ ବଡ଼ ମଣିଷଟେ ହେବା ସେ। ତୁଇ ଯା, ଘରକେ ଯା।" ସେ କଥାରେ ସେ ବିଶ୍ୱାସ କରସି ଆଉ ଘରକେ ଆଏସି। ଦିନେ ତାର୍ ଛୁଆକେ ଜନମ୍ ଦେସି ଆଉ ଜନମ୍ ହେଲା ବାଦ୍ ସେ ଯେନ୍ତା କଥା ଶିଖାସି ସେନ୍ତା ହେସି, ଯେନ୍ତା ପାଠ୍ ପଢ଼ାସି ସେନ୍ତା ପାଠ୍ ପଢ଼ସି ସେ। ଆଉ ଦିନେ ସେ ବହୁତ ବଡ଼ ମଣିଷଟେ ହେସି ଆଉ ତାର୍ ମାର୍ ସବୁ ସପନକେ ସେ ପୁରା କରସି। ତାର୍ ମା ବହୁତ ଖୁସି ହେସି, ବହୁତ ବହୁତ ଖୁସି ହେସି। ଆକ୍ଚୁଆଲି ଭଗବାନ ଅଛେ ବୋଲି ସେ ଭାବିନେସି। ତ ଆପଣମାନେ ଇ କାହାଣୀରେ କାଣା ବୁଝଲେ? ସେ ପିଲା ଆଉ କେହି ନି ସେ, ତୁମେମାନେ ଅ। ତୁମେମାନେ ହିଁ ତୁମର ମାର୍ ସପନକେ ପୁରା କରିପାରବ। ସେ ପିଲା ଆଉ କେହି ନି ସେ, ତୁମେମାନେ ଅ, ମୁଇଁ ଏ, ଇ ଦୁନିଆରେ ସମକରର୍ ଘରେ ଗୁଟେ ଗୁଟେ ଅଛନ୍। ଚାହେଲେ ତୁମର ମା'କେ ସପନ ପୁରା କରିପାରବ। ହେଟା ତୁମର ଉପରେ କି ବିଜନେସ୍ କ୍ଷେତ୍ରରେ ସପନ ପୁରା କରିପାରବା କି ସର୍ଭିସ କରି କରି ସପନ ପୁରା କରିପାରବା। ଏକା ସପନକେ ପୁରା କର ନିଜର ମା ଲାଗି। ନିଜର ମା'କେ ଥରେ ଦେଖ, ତାହାକେ ଦେଖ, ତମକୁ ଆଶା କରିଛେ ସେ। ଆଉ ତାର ସପନ ଲାଗି ତୁମେ ଲାଗି ପଡ଼, ନିଜର କାମରେ ଲାଗି ପଡ଼, ଆଉ ଦେଖେଇ ଦିଅ ଯେ ମୁଇଁ ସେ ପିଲା ଏ ବୋଲି।